ମସ୍ତି କରୁଛୁ, ବହୁତ ମଜା ଲାଗୁଛେ। ବଡ଼ କଲେଜକେ ଆଇଛୁ ସୁଟିଂ। ଦୁଇଟା ସରିଗଲାନ, ଏଇଟା 3 ନମ୍ବରଟା। ଚାଲିଛେ, ଫେର୍ କାଲି ଅଛେ, ବାକି ତ କାଲି ଦେଖାମୁ, କାଲି ଫେର୍ ତିନିଟା ଅଛେ କେଦାର ସାହେବର ସାଙ୍ଗେ। ଆଉ ବହୁତ ମଜା ଲାଗୁଛେ। ଆଉ ରୁନାର ଚ୍ୟାନେଲକେ ସବସ୍କ୍ରାଇବ କରବେ, ଲାଇକ୍ କରବେ, କମେଣ୍ଟ କରବେ, ଆଉ ସେ ଯେନ୍ ଘଣ୍ଟି ଥିସି ନି, ଠନ୍ ଠନ୍ କରି ବଜେଇ ବୁଜା ଦେବେ, ମନ୍ଦିର ଯେନ୍ତା ବାଜୁଛି। ଛାଡ଼ି ପଲେଇଗଲ। ଏ ଭାଇ, ଆସ, ମୋର୍ ବାପା ମତେ ଛାଡ଼ି ପଲେଇଗଲେ। ହେ ବାବୁ ସୌଭାଗ୍ୟ, ତୁମ ସ୍ୱର୍ଗ, ତୁମ ସ୍ୱାମୀର, ତୁଇ ବି ମତେ ଶେଷେ ଛାଡ଼ିକରି ପଲେଇଗଲୁ କାଁ ବୋ? ହେ ବାବୁ ସୌଭାଗ୍ୟ, ଦମ୍ ଧର ରେ, ଦମ୍ ଧର। ଭାଇ ମାନେ ଆସ, ଭାଇ ବୋହୂ ମାନେ ଆସ, ଚଲ ସେ ଫିଲ୍ଡକେ ଯିମା। କେନେ କୁର୍ମା ଟିକେ କୁଡ଼ା ହେଇଛି। ଆରେ, ଆରେ, ଏ ରଫା ଦୁଇଟା ଆଉ ଗମଲା ଦୁଇଟା ସେମାନେ ଧରବେ। ଗମଲା ଦୁଇଟା ତୁମେ ଧର, ରଫା ଦୁଇଟା ଏମାନେ ଧରବେ, ହେଇଗଲା। ଇ ବା, ତମେ ଜି ଗଲ। ମତେ ଗମଲା ନି ମିଲବା, ରଫା ନି ମିଲବା, ଧନ ସମ୍ପତ୍ତି କୁଡ଼ି ଯିବାର ଅଛି। ଚଲ କୁଡ଼ି ଯିମା, ଚଲ, ଚଲ, ଜଲ୍ଦି, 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 ଜଲ୍ଦି। ଏବେ ଯାଉଛନ୍ ଜଙ୍ଗଲ ବୁଲି, ଖେତ୍କେ। ମୋର୍ ଶଶୁର ମରିଗଲା, ଯେନ୍ ଧନଟା ଥୁଇଛେ, ବେଲେ ଆମେ କୁଡ଼ି ଯାଉଛୁ ସେ ସ୍କୁଲକେ। ବେଲେ କେତେ ସୁନା ପାଏମୁ, କେତେ ପଏସା ପାଏମୁ ଯେ ଆପଣମାନଙ୍କୁ ସବୁ ଦେଖାମୁ। ଆଉ ନାଇଁ ମାଗବ ବାକି, ନାଇଁ ମାଗବ। ଆମେ ଘର ବନାମୁ ବୋଲୁଛୁ ଦୁଇ ଜଣ, ଦୁଇ ଏଇଥିରେ ଆମେ ଦେରେନ୍ ଜେଠେନ୍ ବନିଛୁ। ଘର ବନାଲେ ସାଙ୍ଗେ ରହେମୁ ମିଶି ମିଲି। ଏଥିର ଲାଗି ଆଉ କାଣା? ବାଏ ବାଏ।